ଜୟ ମା ସମଲେଇ, ମୁଇଁ ସଙ୍ଗୀତା ଆପଣମାନକୁ ସ୍ୱାଗତ କରୁଛେ ମୋ ଚ୍ୟାନେଲ୍ ସଙ୍ଗୀତା ସମ୍ବିତ ବ୍ଲଗ୍‌ରେ। ଆଜି ମୁଇଁ ଆମର୍ ବରଗଡ଼ ଯାଇଥିଲି। ସକାଳୁ ସକାଳୁ ଇସ୍ପାତରେ ଏଇଟା ମୁଇଁ ବାହାରି ଯାଇଥିଲି। ମୋର୍ ଭଉଣୀ ଗୁଟେର ବିହାଘର ଥିଲା ଆମର୍ ଗଲିର। ଏଇଟା ମୋର୍ ପିଉସୀ ଗୁଟେର ଝିଅ। ଆମର୍ ଗଲିରେ ଏନ୍ତା ଗୁଟେ ମାହୋଲ ଆଏ ନା, ପୁରା ଫ୍ରେଣ୍ଡଲି ମାହୋଲ ଆଏ। ଆମେ କିଏ କାହାକେ ପଡ଼ୋଶୀ ବୋଲି ନାଇଁ ଭାବୁ, ଆମେ ସମସ୍ତେ ରିଲେଟିଭ୍ ବୋଲି ଭାବସୁଁ। ତ ଏନ୍ତା ହିଁ ଆମର୍ ମାହୋଲ ଆଏ, ସମସ୍ତେ ମାଇଁ, ପିଉସୀ ଏନ୍ତା ସବୁ ଅଛନ୍, ମାଉସୀ। ତ ଏଇଟା ହେନ୍ତା ମୋର୍ ପିଉସୀ ଗୁଟେର ଝିଅ ବିହାଘର ଆଏ। ଆଉ ଇତା ସାଙ୍ଗେ ଆମେ ଛୁଆ ଦିନୁ, ମାନେ ଜନ୍ମରୁ ଆମେ ବଢ଼ିଛୁଁ ସମସ୍ତେ। ପୁରା ଛୋଟ ବେଳୁ ସମସ୍ତେ ସାଙ୍ଗ ଭଉଣୀ ବାଗି ଆମେ ଏନ୍ତା ରହି ଆସିଛୁଁ। ଆଉ ଏଇଟା ବଡ଼ ନାନୀ ଆଏ ମାମନି, ଚୁମକିର ନାନୀ ଆଏ ମଝିରଟା ଯେନ୍, ଆଉ ସାଇଡ଼ଟା ତ ମୋର୍ ବହୁ ଆନ୍। ତ ମଝିରଟା ଯେନ୍ ମାମନି ନାନୀ ଆଏ, ସେ ମୋର୍ ବହୁତ କ୍ଲୋଜ୍ ସାଙ୍ଗ ଆଏ, ନାନୀ ଆଏ, ସବୁ ଆଏ। ତ ଏଇଟା କାଣା ହେସି ନା, ଯେହେତୁ ବ୍ରହ୍ମପୁରର ନାନୀ ଘର, ତ ତାଙ୍କର୍ ବାଡ଼ୁଅ ପାଣି ଯେତେବେଳେ ଗଧା ହେସି, ହେତ୍କି ବେଳେ ବି ଏନ୍ତା ହଲ୍ଦି ଲଗେଇନା ଗଧାସନ୍। ତ ସେଇଟା ଚାଲିଥିଲା। ତାର୍ ଆଗ୍ର ଦିନ ତ ହଲ୍ଦି ମେହେନ୍ଦି ସରି ଯାଇଥିଲା, ଦିନ ବିହାଘର ଥିଲା। ମୁଇଁ ଏଇଟା ପହଞ୍ଚି ଯାଇଥିଲି ସକାଳୁ ଇସ୍ପାତରେ, ତ ମୁଇଁ ହେନ୍କେ ଟିକେ ଯାଇକିନା ଆଟେଣ୍ଡ କରିଦେଲି। ବାଡ଼ୁଅ ପାଣି ତାକେ ଗଧେଇ ସାରିକିନା ଏଇଟା ଆମେ ପହଞ୍ଚି ଯାଇଥିଲୁ ମଣ୍ଡପକେ। ମଣ୍ଡପରେ ଦେଖୁନ୍, ଆମର୍ ବହୁମାନେ ସମସ୍ତେ ଆସି ଯାଇଥିଲେ ନ। ଆମର୍ ପିଉସୀ ବହୁମାନେ ସମସ୍ତେ, ମାର ମାଉସୀ ଘର ସମସ୍ତେ ପହଞ୍ଚି ଯାଇଥିଲେ ନ। ଆମେ ପହଞ୍ଚୁ ପହଞ୍ଚୁ ଟିକେ ଲେଟ୍ ହେଇଗଲା। ତ ଆମର୍ ଚୁମକି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଯେ, ତାର୍ ବିହା ଦିନ କାଣା ଦିଶୁଥିଲା, ଚମକୁଥିଲା ଖାଲି ଆମର୍ ଚୁମକି। ତ ତାର୍ ସାଙ୍ଗେ ଟିକେ ମୁଇଁ ଏଇଟା ଭିଡ଼ିଓ ଟିକେ ଏନ୍ତା ନେଇଗଲି। ଆଉ ଏଇଟା ବହୁତ ଦିନ ପରେ ସବୁ ବହୁମାନଙ୍କର ସାଙ୍ଗେ ଏଇଟା ଭେଟ୍ ପଡ଼ଲି। ମୁଇଁ ଯିବାରଟା ବରଗଡ଼ ବହୁତ ଗ୍ୟାପ୍ ହେଇଯାଉଛେ ମଝିରେ ମଝିରେ, ତ ତାଙ୍କମାନଙ୍କର ସାଙ୍ଗେ କାହାରି ସାଙ୍ଗେ ଭେଟ୍ ନାଇଁ ପଡ଼ି ପାରବା। ଆଉ ଏନ୍ତା ଗୁଟେ ଗୁଟେ ଓକେଜନ୍‌ରେ ହିଁ ସମସ୍ତଙ୍କ ସାଙ୍ଗେ ଭେଟ୍ ପଡ଼ି ହେସି, ସମସ୍ତଙ୍କୁ ଭେଟି ହେସି। ତ ଠିକ୍ ଏନ୍ତା ଆମେ ଏଇଟା ବହୁମାନଙ୍କର ସାଙ୍ଗେ ଗପୁଥିଲୁ ସବୁ। ଆଉ ଏଇଟା ଦେଖୁନ୍, ଖାନା ପିନା ବହୁତ ମସ୍ତ ହେଇଥିଲା, ମଣ୍ଡପ ବି ବହୁତ ବଢ଼ିଆ ସଜା ହେଇଥିଲା, ସବୁ ଜିନିଷ ବେଷ୍ଟ ହେଇଥିଲା। ଆଉ ଆମର୍ ଗଲିଟା ଝିଅମାନଙ୍କର ବିହାଘର ଭିତରୁ ଆମର୍ ବ୍ୟାଚ୍‌ର ମାନେ ଯେତ୍କି ଥିଲୁ ଆମର୍ ମାନେ ଝିଅମାନେ, ତ ଏଇଟା ଲାଷ୍ଟ ବିହାଘର ଥିଲା, ତ ଆମେ ସମସ୍ତେ ଆସିଥିଲୁ ଆଉ ବହୁତ ଏନ୍ଜୟ କଲୁ। ସମସ୍ତେ ପହଞ୍ଚିଥିଲୁ। ବଲାଙ୍ଗୀରରେ ବି ଆମର ଆଉ ଗୁଟେ ଦୁଇଟା ନାନୀ ବି ବିହା ହେଇଛନ୍ ଇନ, ମାମନି ନାନୀ ବି ଇନ ବିହା ହେଇଛେ। ସମସ୍ତେ ଆମେ ଏଇଟା ଭେଟ୍ ପଡ଼ିଥିଲୁ। ଆଉ ଦେଖୁନ୍, ଏଇଟା ମାଉସୀ ମାନେ ଅଛନ୍। ଆମେ ଏଇଟା ବରପିଲା ଏଇଟା ଆସଲେ, ବରାତି ଆସଲେ ନ, ତ ଆମେ ଏଇଟା ୱେଲକମ୍ କରବାର୍ ଲାଗି ସମସ୍ତେ ଜଗିଛୁ। ଆଉ ଇନ ବହୁତ ହସି ମଜାକ ଚାଲିଥିଲା, ମଜା ମସ୍ତି ଧୁମ୍ କଲୁ ଆମେ। ଏଇଟା ମାଉସୀ ଆମର ନାଚୁଛନ୍ ଦେଖୁନ୍। ତ ଏଇଟା ବରାତି ଆସୁ ଆସୁ ଟିକେ ଲେଟ୍ ହେଇଗଲା, ହେଲେ ବି ବଢ଼ିଆ ଲାଗଲା। ଆସଲେ ଯେତେବେଳେ ଆମେ ବହୁତ ବଢ଼ିଆ ସମସ୍ତେ ୱେଲକମ୍ କରବାର୍ ଲାଗି ଥିଲୁ। ଆମର୍ ଗଲିରେ ମୁଇଁ କହିଛେଁ ନା ଯେ ଆମର୍ ପୁରା ଫ୍ରେଣ୍ଡଲି, ମାନେ ଘରେଲୁ ମାହୋଲ ଅଛେ, ପୁରା ଏନ୍ତା ଫ୍ୟାମିଲିୟର ମାହୋଲ ଅଛେ। ତ ଆମର୍ ଗଲିର ସମସ୍ତେ ଆମେ ହେନୁ ଜଗିଥିଲୁ, ସମସ୍ତେ ଥିଲୁ, ଏଇଟା ୱେଲକମ୍ କଲୁ ଆମେ ବରପିଲାକେ। ଦେଖୁନ୍, ଆମର୍ ବରପିଲା କେତେ ସୁନ୍ଦରଟା ଯେ, ବହୁତ ବଢ଼ିଆ ଦିଶୁଥିଲେ। ଚୁମକି ସାଙ୍ଗେ ଦୁଇ ଜଣଙ୍କ ଯୋଡ଼ି ବେଷ୍ଟ ଯୋଡ଼ି ଲାଗୁଥିଲା। ତ ଦେଖୁନ୍, ଏଇଟା ଆସଲେ ବରପିଲା ଆମର୍, ଆଉ ଏଇଟା ବନ୍ଦାପନା ଚାଲିଛେ। ବନ୍ଦେଇକିନା ଯେନ୍ ଢୁକାଏସନ୍ ବରକେ, ସେଟା ଚାଲିଛେ। ଏଇଟା ମାଇଁ, ମାମୁଁ ମାଇଁ ଯେହେତୁ ହାତ ଧରଉଥିଲେ, ତ ମାଇଁ ଫାର୍ଷ୍ଟ ଆସିକିନା ବନ୍ଦାଲେ ଏନ୍ତା। ଆଉ ସବୁ ଜାଗାରେ ଅଲଗା ଅଲଗା ବନ୍ଦା ହେସି, କେନୁ ପାନ୍ ପତର୍ ଦେଇକିନା ବନ୍ଦା ହେସି, ପାନ୍ ପତର୍‌ରେ ଗାଲ୍ ଏନ୍ତା ସେକା ହେସି, କିନ୍ତୁ ଇନ ଚାଉଳ ଦୁବରେ ଦେଖୁନ୍ ବନ୍ଦା ହଉଛନ୍। ସବୁ ଜାଗାରେ ଅଲଗା ଅଲଗା ବନ୍ଦା ହେସି, କେନୁ କେନ୍ତା କରା ହେସି, ଆପଣଙ୍କର ଆଡ଼େ କେନ୍ତା କରା ହଉଥିବା ମାନେ ନାଇଁ ଜାନି, କିନ୍ତୁ ଇନ ଦେଖୁନ୍ ଏନ୍ତା ଚାଉଳ ଦୁବରେ ଏନ୍ତା ବନ୍ଦା ହେଇକିନା ବରପିଲାକେ ଢୁକାବେ। ଏଟା ମାଇଁ ବନ୍ଦେଇ ସାରିଲା ପରେ ଆଉ ଗୁଟେ ମାଇଁଟା ବନ୍ଦଉଥିଲେ, ଦେନ୍ ତାପରେ ମାମୁଁ ନାନୀ ବନ୍ଦାବାର୍ ଲାଗି ଆସବେ। ମାମୁନି ନାନୀ ସାଙ୍ଗେ ଆମେ ଛୁଆଦିନୁ ବହୁତ କ୍ଲୋଜ୍ ଆଉଁ। ଆମେ ମାନେ ସେ ମୋର୍ନୁ ବଡ଼୍ ଆଏ, କିନ୍ତୁ ଆମେ ସାଙ୍ଗନୁ ବି ବେଶୀ ପୁରା ବହୁତ କ୍ଲୋଜ୍ ଆଉଁ। ଆମେ ଯାହା କରସୁଁ ଏକା ସାଙ୍ଗେ ସବୁ କରସୁଁ, ମାର୍କେଟ ଯିମୁ ସବୁ କରମୁ, ଏକା ସାଙ୍ଗେ ସବୁ ଜିନିଷ ଆମେ କରସୁଁ ଛୁଆଦିନୁ। ତ ଆମେ ଦୁଇ ଜଣ ବହୁତ କ୍ଲୋଜ୍ ଆଉଁ। ତ ଦେଖୁନ୍, ସେ ଏଇଟା ବନ୍ଦଉଛେ ଇହାଚେନ୍। ସେ ବନ୍ଦେଇ ସାରିଲା ପରେ ଏଇଟା ଆମର୍ ବୋହୂ ଗୁଟେ ଆସବେ, ବନ୍ଦାବେ ଇହାଚେନ୍। ଏନ୍ତା କରିନା ସାତ ଜଣ ବନ୍ଦାସନ୍। ଏଇଟା ଗୁଟେ ଭାଉଜଟେ ଆନ୍ ବନ୍ଦଉଛନ୍। ଦେନ୍ ଏଇଟା ଜ୍ୟୋତ୍ସ୍ନା ବୋହୂ ବନ୍ଦଉଛନ୍। ଜ୍ୟୋତ୍ସ୍ନା ବୋହୂଟା ଆମର୍ ବହୁତ କ୍ଲୋଜ୍, ବହୁତ କ୍ଲୋଜ୍ ଆନ୍ ବୋହୂ। ଆଉ ବୋହୂର ବି ଗୁଟେ ଚ୍ୟାନେଲ୍ ଅଛେ, ଓଜସ୍ୱୀ ମିଶ୍ର ବାବୁ ନାଁରେ ଗୁଟେ ଚ୍ୟାନେଲ୍ଟେ ଖୋଲା ହେଇଛେ। ତ ଆପଣମାନେ ଯାଇକିନା ସେଟା ଟିକେ ବି ସବସ୍କ୍ରାଇବ୍ କରିଦେବେ ବୋହୂର ଚ୍ୟାନେଲ୍କେ। ତ ଏଇଟା ଦେଖୁନ୍, ମାମୁନି ନାନୀର କ୍ଲୋଜ୍ ସାଙ୍ଗ ଆନ୍, ଛୁଆଦିନ ସାଙ୍ଗ ଆନ୍। ତ ସେ ନାନୀ ବି ଆସିକିନା ଏଇଟା ବନ୍ଦାଲେ, ଦେନ୍ ବନ୍ଦେଇ ସାରିଲା ପରେ ଆମେ ବରପିଲାକେ ଭିତରକେ ନମୁ। ଆଉ ଏଇଟା ବେଦୀର ତାପରେ ଆରମ୍ଭ ହେଇଯିବା ସବୁ। ବେଦୀର ଏଇଟା ସବୁ ଯେନ୍ ପୂଜା ପୂଜି ଷ୍ଟାର୍ଟ ହେଇଯାଏସି, ବିହାଘର ଆରମ୍ଭ ହେଇଗଲାନ। ତ ବରାତିର ଯେତେ ଆସିଥିଲେ ସବୁ ଇହାଛେନ୍ ଖାନା ପିନା କରୁଛନ୍। ଆମେ ମାନେ ଏଇଟା ଅଛୁଁ। ମ୍ୟାକ୍ସିମମ୍ ଲୋକମାନେ ତ ପଳେଇ ଯାଇଥିଲେ ନ, କାଁ ହେଲା ଯେ ବେଲେ ଲେଟ୍ ହେଇଯାଇଥିଲା ନ। ଏଇଟା ଖାଲି ଆମର୍ ଘର ସମସ୍ତେ ଥିଲୁ। ବରାତିର ଯେତ୍କି ଆଇଥିଲେ ତାଙ୍କର୍ ପଗଡ଼ି ମାନେ ଖୁଲିକିନା ଛୁଆମାନଙ୍କୁ ସବୁ ଦେଇ ଦେଇଥିଲେ। ଛୁଆମାନେ ଏଇଟା ପିନ୍ଧିକିନା ମସ୍ତ ମଜା କରୁଛନ୍। ଚୁମ୍କି ଏଇଟା ବେଦୀକେ ନିଆ ହେଲା, ବେଦୀରେ ତାର୍ ପୂଜାପୂଜି ଆରମ୍ଭ ହେଇଯିବା। ବିହାଘରର ଛୋଟ୍ ଛୋଟ୍ ଜିନିଷ୍ ମାନେ ତ ଦେଖବାର୍ ଲାଗି ବହୁତ ଏନ୍ଜୟ ଲାଗ୍ସି, ବହୁତ ମଜା ଲାଗ୍ସି। ଯେନ୍ତା କି କଉଡ଼ି ଖେଲବାଟା, ତାପରେ ସେ ଯେନ୍ କପଡ଼ା ଗୁଟେ ଏନ୍ତା ଛେକିକିନା ମାନେ ଚାଉଳ ଆଉ ମୁଗ ଫିକା ହେସି, ସେଇଟା ଗୁଟେ। ଏଇ ଛୋଟ୍ ଛୋଟ୍ ଜିନିଷ୍ ମାନେ ଦେଖବାର୍ ଲାଗି ବହୁତ ମଜା ଲାଗ୍ସି। ଦେଖୁନ୍, ଇ ଯେନ୍ ଚାଉଲ୍ ଫିକବାରଟା ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି ଏଇଟା। ହେଥିର୍ଲାଗି ମୁଇଁ ତାକେ ସ୍ଲୋ ମୋ କରିଦେଇଛେଁ। ଦେଖୁନ୍ କେତେ ବଢ଼ିଆ ଲାଗ୍ବା ଯେ ଦେଖବାର୍ ଲାଗି ଚାଉଳ ଫିକଲା ବେଲେ। ତ ଏଇଟା ତାର୍ ପୂଜା ପାଠ ଚାଲିଥିଲା, ମୁଇଁ ଟିକେ ଘରକେ ପଲେଇ ଯାଇଥିଲି। ଘରୁ ଫ୍ରେଶ୍ ହେଇକିନା, ମୁଇଁ ଯେହେତୁ ବଲାଙ୍ଗୀର ମତେ ରିଟର୍ନ ଆସବାର ଥିଲା, ତ ମୁଇଁ ଏଇଟା ଘରୁ ଟିକେ ଫ୍ରେଶ୍ ହେଇକିନା ମୋ ଡ୍ରେସ୍ ଚେଞ୍ଜ କରିକିନା ପଲେଇ ଆସିଥିଲି। ଆଉ ଏଇଟା ଚାହା ଟିକେ ପିଇ ଦେଇକିନା, ଟିକେ ଥଣ୍ଡା ଥଣ୍ଡା ପାଗ କରିଥିଲା, ତ ଚା ଚୁଇ ପିଇ ଦେଇକିନା ଏଇଟା ମୁଇଁ ଫେର୍ ବାହାରି ଯିମି। ତ ଦେଖୁନ୍, ଆମେ ସବୁ ଭାଇ ଭଉଣୀ ମାନେ ଏଇଟା ଏନ୍ଜୟ କରୁଛୁଁ। ଏଇଟା ମୋ ଦାଦା, ବୋହୂ, ତିଲକ, ତାପରେ ଆମ ସାଗର ଆସଲା, ବାବୁ, ଛୁଆ, ଆମର ସମସ୍ତେ ଆମେ ଏନୁ ବହୁତ ମଜା କରୁଥିଲୁ। ସେ ପଗଡ଼ି ମାନେ ଯେନ୍ ଛାଡ଼ିକିନା ଯାଇଥିଲେ ବଡ଼ ପିଲା ଘରେ, ସେଟା ଆମେ ପିନ୍ଧିକିନା ଧୁମ୍ ମଜା କଲୁ ଏନୁ ଫଟୋ ଫଟୋ ଉଠେଇକିନା। ଏଇଟା ହଉଛନ୍ ମୋ ସ୍କୁଲ ଫ୍ରେଣ୍ଡ ଭୈରବୀ, ବହୁତ ବଢ଼ିଆ ସାଙ୍ଗଟେ ଆନା। ବହୁତ ବର୍ଷ ପରେ ତାଙ୍କ ସାଙ୍ଗେ ଦେଖା ହେଲା ତ ବହୁତ ବଢ଼ିଆ ଲାଗଲା। ଏନ୍ତା ପରେ ମୋ ଟ୍ରେନ୍ ଥିଲା 7 ବଜେ, ତ ମୁଇଁ ଏଇଟା ରେଲୱେ ଷ୍ଟେସନ୍ ଆସିକିନା ବଲାଙ୍ଗୀର ରିଟର୍ନ ପଲେଇ ଆସଲି। ତ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ମତେ ନିଶ୍ଚୟ ଜଣାବେ, ଆଉ ଯଦି ଭଲ୍ ଲାଗିଥିବା ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍, ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରୁନ୍। ଫେର୍ ଦେଖା ହମା ଆଉ ଗୋଟେ ନୂଆ ଭିଡ଼ିଓରେ।